ହେଲା, ଆମର ପୂଜା ସରଞ୍ଜାମ। ଆମେ ଇଟା ପୁରା ଦିଆ ବନେଇକରି ଆନିଛୁଁ ଇଟା। ଦେଖିପାରୁଥିବ, ଚାର୍ ପାଞ୍ଚଟା ଦିଆ ଅଛେ। ଆଉ ଇଟା ପୂଜା ସରଞ୍ଜାମ ଅଛେ। ଆଉ ଆମେ ମନ୍ଦିର ଭିତର ଇଟା ପୂଜାରୀକେ ଇନେ ଟାକିଛୁଁ, ଆଉ ଗାଧେଇ କରି ଆସବେ, ପୂଜା କରବେ, ତାରପରେ ଆମେ ଘରକେ ଯିମୁ। ତ ଫାଇନାଲି ପୂଜା ପାଠ ସରିଗଲା ଫ୍ରେଣ୍ଡସ୍। ଆଉ ଇଟା ଦେଖିପାରୁଥିବ, ଦିଆ ବି ଜାଲୁଛେ। ଆଉ ସେ ଭିତରେ ଆମେ ପୂଜା ପୂଜି କରିକରି ଆମେ ପୂଜା ସାରିଦେଲୁ। ଆରୁ ଏଛେନ୍ ଆମେ ଘରକେ ଯିମୁ। ତ ଫାଇନାଲି ଆମେ ମନ୍ଦିର ନୁ ପୂଜା କରିକରି ପଲେଇ ଆଇଲୁ। ତ ଆଜି ଯେହେତୁ ମନ୍ଦିର ଯାଇଥିଲୁ, ପୂଜା ପାଠ କରଲୁ, ତ ଆମର୍ ଘରେ ଶିକାର ମାଛ ନି ଚଲେ ଆଏଜ୍। ଆଏଜ୍ ଆମେ ସାଦା ଭାତ ତୁନ କରମୁ ଆରାମସେ ଆଉ ଖାଏମୁ। ଆଉ ଇଟା ନାସ୍ତା କରୁଛୁଁ, ନାସ୍ତା କରି ସାରଲୁ ହେଲେ ଖାନା ପିନା ହେବା ଆଉ କାଣା।